ଜୟ ଜଗନ୍ନାଥ ସାଙ୍ଗମାନେ। ଦେଖୁନ୍, ଇଟା ହଉଛେ ବଡ଼ି ଫୁଲା। ତ ମୁଇଁ ଆଜି ବଡ଼ି ଫୁଲାର ରେସିପି ସେୟାର କରମି। ତ ଚାଲୁନ୍, ଷ୍ଟାର୍ଟ କର୍ମା। ତ ପହଲା କିଛି ବାସି ଥିର୍ ନେଇଯିମା ଆଉ କିଛି କଖାରୁ ବଡ଼ି ମୁଇଁ ଅଲଗା ଭାଜିକିନା ରଖିଦେଇଛେ। ଆଉ ଇଆଡ଼େ ବାସି ତୋରାଣୀରେ ମୁଇଁ ଦେଇ ଦେଇଛେ ସ୍ୱାଦ ଅନୁସାରେ ନୁନ୍ ଆଉ କିଛି କଟା ପିଆଜ ଆଉ ଯୋଡ଼େ କଞ୍ଚା ମିର୍ଚା। ଆଉ ସେଟା ସବୁ ଫୁଟିଗଲା ପରେ ମୁଇଁ ଭାଜିକିରି ରଖିଥିବା ବଡ଼ି ସେଥିରେ ଦେଇ ଦେଇଛେ। ଯେହେତୁ କି ତୋରାଣୀଟା ବେଶୀ ଖଟା ନାଇଁ ଥାଇ, ସେଥିଲାଗି ମୁଇଁ ସେଥିରେ ଦେଇ ଦେଇଛେ ଗୋଟେ ଛୋଟଟେ ଆମ୍ବୁଲ ଆଉ କିଛି ଟାଇମ୍ ଫୁଟବାର୍ ଲାଗି ଛାଡ଼ି ଦେଇଛେ। ଦେଖୁନ୍, କିଛି ଟାଇମ୍ ଫୁଟିଗଲା ପରେ ବଡ଼ିମାନେ କେନ୍ତା ସୁନ୍ଦର ଫୁଲି ଫୁଲି ଗଲାନ। ବଡ଼ି ଫୁଲା ଆଉ କିଛି ଟାଇମ୍ ଫୁଟବା ଭିତରେ ଇଆଡ଼େ ଆମେ ରେଡ଼ି କରିଦେମା ପରଛେନା। ସେଥିଲାଗି ମୁଇଁ କଢ଼େଇରେ ନେଇ ନେଇଛେ ସୋରିଷ ତେଲ ଆଉ ସେଥିରେ ଦେଇ ଦେଇଛେ ସୋରିଷ ଆଉ ଛେଚିକିରି ରଖିଥିବା ଲେସୁନ୍ ଆଉ ଶୁଖା ମିର୍ଚା। ସେଟା ଟିକେ ଲାଲ ହେଇକିରି ଭାଜି ହେଇଗଲା ପରେ ସେଥିରେ ଦେଇ ଦେଇଛେ ମିସିଙ୍ଗା ପତର। ତାପରେ ସେଟା ଭଲକି ଭାଜି ହେଇଗଲା ପରେ ଦେଖୁନ୍, ରେଡ଼ି ହେଇଗଲା ଆମର ପରଝନା। ତାରପରେ ସେ ପରଝନାକେ ଆନିକିରି ଆମେ ଫୁଟୁଥିବା ବଡ଼ି ଫୁଲାରେ ଦେଇଦେମା। ଏଇଟା ବାସି ଥିର୍ରେ କଲେ ବି ଭଲ୍ ଲାଗ୍ସି ଆଉ ଗରମ ଗରମ ଗାଲିଥିବା ଥିର୍ରେ କଲେ ବି ଭଲ୍ ଲାଗ୍ସି। ଆପଣମାନେ ଏଟାକେ ଭାତରେ, ପଖାଲରେ, ସବୁଥିରେ ଖାଇପାରିବେ। ତ ଦେଖୁନ୍, ରେଡ଼ି ହେଇଗଲା ବଡ଼ି ଫୁଲା। ଏ ବଡ଼ି ଫୁଲା ବେଶୀକିରି ସମ୍ବଲପୁର ଆଉ ବଲାଙ୍ଗୀର ସାଇଡ଼୍ରେ ଖାଇବାକେ ବହୁତ ଭଲ ପାଏସନ୍। ମୁଇଁ ଆଗରୁ ଗୁରସର ବି ବଡ଼ି ଫୁଲା କରିକିରି ଭିଡ଼ିଓ ଅପଲୋଡ଼ କରିସାରିଛେଁ। ଥରେ ଏଇଟା ନିଶ୍ଚୟ ଘରେ ବନଉନ୍ ଆଉ ଖାଉନ୍ ଆଉ କେନ୍ତା ଲାଗଲା କମେଣ୍ଟରେ ଲେଖୁନ୍। ରହିଲି, ଜୟ ମା ସମଲେଇ।